ନମସ୍କାର, ମୁଇଁ ସଙ୍ଗୀତା। ଆଜି ରୋଷେଇ କୋଣ ଚ୍ୟାନେଲରେ ଆପଣ ସମସ୍ତଙ୍କେ ବହୁତ ବହୁତ ସ୍ୱାଗତ। ଆଜି ମୁଇଁ ଗୁଟେ ନୂଆ ପ୍ରକାର ନାସ୍ତାଟେ ନେଇକରି ଆସିଛେଁ। ବହୁତ ପ୍ରକାର ଆପଣ ନାସ୍ତା ଖାଇଥିବେ, କିନ୍ତୁ ଆଜି ମୁଇଁ ପୁରା ହାଲକା ଫୁଲକା ଗୁଟେ ନୂଆ ନାସ୍ତାଟେ ନେଇକରି ଆସିଛେଁ। ତ ଭିଡିଓ ଆମେ ଷ୍ଟାର୍ଟ କର୍ମା। ମୁଇଁ ଇନେ 1 କପ୍ ସୁଜି ନେଇଛେଁ। ଆପଣ ମୋଟା ପତଲା ଯେନ୍ଟା ବି ଆପଣ ନେଇପାରବେ। ଗୁଟେ ଗ୍ରାଇଣ୍ଡର ଜାର୍ରେ ମୁଇଁ ସୁଜିଟା ଆଡ଼୍ କରିଦେବି। ଆଉ ଇନେ ଅଧା କପ୍ ମୁଇଁ ଦହି ନେଇଛେଁ। ଦହିରେ ମୁଇଁ ପାନି ଦେଇଦେବି ଆଉ ଦହି ଆଉ ପାଣି ମିଶେଇ କରି ଇନେ 1 କପ୍ ମୁଇଁ ସୁଜି ସାଙ୍ଗେ ଆଡ଼୍ କରିଦେବି। ଦୁହିଟାକେ ଏବେ ଆମେ ଭଲ୍ ଭାବେ ମିଶେଇ ଦେମା ଗୁଟେ ଚାମୁଚରେ ଆଉ ଆମେ ସୁଜିରେ ଇଟା ଦେଇଦେମା। ତ ଗ୍ରାଇଣ୍ଡର ଜାର୍ରେ ସୁଜି ଆଉ ଦହିକେ ଦେଲା ବାଦ ଆମେ ଇନେ ସ୍ୱାଦ ଅନୁସାରେ ନୁନ୍ ଆଡ଼୍ କରିଦେମା ଆଉ ଚିନି ନେଇଛେ ଇନେ 1 ଚାମୁଚ ଆଉ ଇନେ ନେବି 1 ଚାମୁଚ ମୁଇଁ ତେଲ୍, ରିଫାଇଣ୍ଡ ତେଲ୍ ଏ। ଖୁସବୁ ଯେନ୍ଟା ନି ଥିବା ସେଇ ତେଲ୍ଟା ହିଁ ନେବେ। ଆଉ କଭର କରି କରି ମୁଇଁ ଇନେ ପିସି କରି ଆନି ଆଇଛେଁ। ତ ଦେଖିପାରୁଥିବେ, ପୁରା ପାଲିସ୍ ପିସିଛେଁ। ଆଉ ଏବେ ଗୁଟେ ବାଉଲରେ ବାହାର କରିଦେମା ଆମେ ବେଟରଟା। ସବୁ ବେଟରକେ ବାହାର କରିଦେବେ, ୱେଷ୍ଟ ନି କରବେ ବେଟରଟା ଗ୍ରାଇଣ୍ଡର ଜାର୍ରୁ। ତ ମୁଇଁ ଇନେ ବାହାର କରି ଦଉଛେଁ, ଦେଖୁଥିବେ। ଆଉ ଇ ନାସ୍ତାଟା ଖାଇବାର୍ ଲାଗି ବହୁତ ବଢ଼ିଆ ଲାଗ୍ସି, ବହୁତ ସଫ୍ଟ ଲାଗ୍ସି। ଆଉ ଇନେ ମୁଇଁ ବେଟର ବାହାର କରିଦେଇଛେଁ। ଏବେ ମୁଇଁ କିଛି ପରିବା ନେବି। ଆଉ ଇନେ ମୁଇଁ ନେଇଛେଁ କ୍ୟାପ୍ସିକମ୍, ଟମାଟର ଆଉ ଗାଜର। ଗାଜରକେ ମୁଇଁ କୁରି କରି ନେଇଛେଁ ଆଉ ଟମାଟରର ମଞ୍ଜିଟାକେ ମୁଇଁ ବାହାର କରିଦେଇଛେଁ। ଆଉ ସବୁ ଛୋଟ ଛୋଟ ସାଇଜରେ ଅଛେ। ଆପଣ ଯଦି ଇନେ ଚାହେବେ, କିଛି ଅଲଗା ପରିବା ବି ଇନେ ୟୁଜ୍ କରି ପାରବେ। ଏବେ ଆମେ ବେଟର ସାଙ୍ଗେ ସବୁ ପରିବାକେ ଆମେ ମିଶେଇ ଦେମା। ଆଉ ଇ ଜାଗାରେ ଆପଣ ଚାହେବେ ବେଲେ ଗୋଟେ ଆଲୁକେ ଗ୍ରେଟ୍ କରି କରି ବି ନେଇ ପାରବେ, ଆଉ ଇନେ ପିଆଜ ବି ଆଡ଼୍ କରି ପାରବେ। ଆଉ ଇନେ ମୁଇଁ ଦେବି 1 ଚାମଚ ମୁଇଁ ଜିରା, ଆଉ ସବୁଟାକେ ମୁଇଁ ମିଶେଇ ଦେବି। ଆଉ ମିଶେଇ ସାରଲା ବାଦ ଆମେ ଏଥିରେ ଏବେ ଆଡ଼୍ କର୍ମା ସୋଢ଼ା। ତ ସୋଢ଼ା ଯଦି ଦେବେ ହେଲେ ଆମର୍ ନାସ୍ତାଟା ଟିକେ ଫୁଲସି। ତ ଇନେ ମୁଇଁ 2 ପିଞ୍ଚ ସୋଢ଼ା ନଉଛେଁ। ସୋଢ଼ାକେ ଦେଇକରି ଭଲ୍ ଭାବେ ଗୋଟେ ଡାଇରେକ୍ସନରେ ଆପଣ ଫେଟି ଦେବେ। ସୋଢ଼ା ଦେଇକରି ଫେଟଲା ବାଦ ଆପଣ ତୁରନ୍ତ ହି ନାସ୍ତାଟାକେ ବନାବେ। ଆଉ ଇନେ ମୁଇଁ ଭଲ୍ ଭାବେ ଫେଟି ଦେଇଛେଁ। ଏବେ ମୁଇଁ ତାକେ ଷ୍ଟିମ୍ ଦେବି। ତ ଷ୍ଟିମ୍ ଦେବାର୍ ଲାଗି ମୁଇଁ ଇନେ ଚାରଟା ଗିନା ନେବି। ତ ଇନେ ଦେଖୁଥିବେ, ଛୋଟ ଛୋଟ ଗିନା ଅଛି, ସେଥିରେ ମୁଇଁ ଅଏଲ୍ ଲଗେଇଦେବି, ତେଲ୍ ଲଗେଇଦେବି। ତ ଇନେ ବ୍ରଶରେ ମୁଇଁ ଗ୍ରୀସ୍ କରିଦଉଛେଁ। ଆଉ ସବୁ ଗିନାରେ ଦେଲା ବାଦ ମୁଇଁ ବେଟରଟାକେ ଇନେ ଆଡ଼୍ କରିଦେବି। ଯଦି ଆପଣଙ୍କର ପାଖେ କିଛି ବଡ଼୍ ପ୍ଲେଟ୍ ଅଛେ, ତ ସେଥି ବି ବନେଇ ପାରବେ, ୟା ତ କେକ୍ ଟିନ୍ରେ ବି ଆପଣ ବନେଇ ପାରବେ। ଏବେ ମୁଇଁ ତେଲ୍ ଘସଲା ବାଦ ମୁଇଁ ବେଟରଟା ଅଧା ଭରବି, ପୁରା ନି ଭରବେ, କାଏଁଯେ କି ଆମର୍ ନାସ୍ତାଟା ଫୁଲବା, ତ ଫୁଲବାର୍ ଲାଗି ତାକେ ଜାଗା ଦରକାର। ତ ମୁଇଁ ଅଧା ଅଧା ଭରିଦେବି। ଆଉ ଦେଖୁଥିବେ, ଯେତ୍କି ଭରା ହଉଛେ, ଉପରେ ଆମର୍ ମାନେ ହାଫ୍ ଇଞ୍ଚ କେତେ ଆମର୍ ଗ୍ୟାପ୍ ଅଛେ, ତ ସେ ଜାଗାରେ ଆମର୍ ନାସ୍ତା ଫୁଲିକରି ରେଡ଼ି ହେଇଯିବା। ଆଉ ଇନେ ମୁଇଁ ସବୁ ଗିନାରେ ବେଟରଟାକେ ଇନେ ଆଡ଼୍ କରିଦେଇଛେଁ। ଆଉ ହାଲକା ବେଟରଟା ଦେଲା ବାଦ ଟେପ୍ କରିଦେବେ ତଲ୍ ଆଡ଼େ, ତାକି ଆମର୍ ମଝି ମଝିରେ ଗ୍ୟାପ୍ ନି ରହେବାର୍ କଥା। ଆଉ ଇନେ ମୁଇଁ ଗ୍ୟାସ୍ରେ ଚଢ଼େଇ ଦେଇଥିଲି ଗୋଟେ ପ୍ୟାନ୍ଟେ। ପ୍ୟାନ୍ରେ ମୁଇଁ 1 ଗ୍ଲାସ୍ ପାନିକେ ଗରମ ହେବାର୍ ଲାଗି ଛାଡ଼ି ଦେଇଥିଲି। ଆଉ ଇନେ ଦେଖୁଥିବେ, ପାନି ବି ଭଲ୍ କରି ଗରମ ହେଇଯାଇଛେ। ଏବେ ଆମେ ବେଟରର ଗିନାକେ ଆମେ ଇନେ ସବୁଟା ଇନେ ଆଡ଼୍ କରିଦେମା। ତ ଗୋଟେ ପ୍ୟାନ୍ରେ ଚାରଟା ଗିନା ଆସୁଛେ, ତ ଆପଣଙ୍କର ଯଦି ବଡ଼୍ ପ୍ୟାନ୍ ଥିବା ତ ପାଞ୍ଚଟା ପଲେଇ ଆସ୍ବା। ଆଉ ତାର୍ ଉପରେ ଆମେ କିଛି କଲର୍ ମର୍ଚି ପାଉଡର ଦେଇଦେମା, ଯେନ୍ଟାକେ କି ଟିକେ ହାଲକା ରାଗ ଅଛେ, ଆଉ ଚାଟ୍ ମସଲା ତାର୍ ଉପରେ ଦେଇଦେମା। ତ ଇନେ ମୁଇଁ ମର୍ଚି ପାଉଡରଟା ଇନେ ଆଡ଼୍ କରିଦେଇଛେଁ, ଆଉ ଇନେ ଏବେ ଚାଟ୍ ମସଲା ଟିକେ ଦେଇଦେବି, ଟିକେ ହାଲକା ଚଟପଟା କରବାର୍ ଲାଗି ଆମର୍ ନାସ୍ତାଟା। ଆଉ ଇନେ ସବୁଟା ଦେଇକରି ମୁଇଁ କଭର୍ କରିଦେବି। ଆଉ 15ରୁ 20 ମିନିଟ୍ ଆମେ ତାକେ ଷ୍ଟିମ୍ ଦେମା। ଆଉ ଇନେ ଗୋଟେ କଥା ଧ୍ୟାନ ରଖବେ, ଯେତେବେଲେ ବି ଆପଣ କଭରଟାକେ ଦେବେ, ତ 20 ମିନିଟ୍ ଭିତରେ ଆପଣ କେବେ ବି ଲିଡ୍‌ଟାକେ ଖୋଲି କରି ନି ଦେଖବେ। ଆଉ ଇନେ ଦେଖିପାରୁଥିବେ, ମୁଇଁ ଲିଡ୍ ଖୋଲି କରି ଦେଖଉଛେଁ 20 ମିନିଟ୍ ବାଦ, ଆଉ ଆମର୍ ନାସ୍ତା ଦେଖୁଥିବେ, ଫୁଲି କରି ଡବଲ୍ ହେଇଯାଇଛେ ଆଉ ବହୁତ ସଫ୍ଟ ବି ହେଇଛେ। ଆଉ ଇନେ ଏବେ ମୁଇଁ ଗ୍ୟାସ୍ ବନ୍ଦ କରି କରି ଗୋଟେ ଚିମଟାରେ ମୁଇଁ ଇଟା ବାହାର କରି ଦଉଛେଁ ଗୋଟେ ପ୍ଲେଟ୍‌ରେ। ଆଉ ଦେଖୁଥିବେ, ତାର୍ କଲର୍ ବି ବହୁତ ସୁନ୍ଦର ଆସିଛେ। ତ ଇନେ ଦେଖିପାରୁଥିବେ, ମୁଇଁ ସବୁ ନାସ୍ତା ବାହାର କରିଦେଇଛେଁ ଗୋଟେ ପ୍ଲେଟ୍‌ରେ। ଆଉ ଇନେ ଦେଖୁଥିବେ, ଛୁଉଛେଁ ଯେ ବହୁତ ବଢ଼ିଆ କରି ସଫ୍ଟ ହେଇଛେ ଆମର୍ ନାସ୍ତା। ବହୁତ ବଢ଼ିଆ, ବହୁତ ଟେଷ୍ଟି ଲାଗ୍ସି ଇ ନାସ୍ତାଟା। ବହୁତ ହାଲକା ଫୁଲକା ନାସ୍ତା ଏ, ଆପଣ ସକାଲେ ବି ଇଟା ଖାଇ ପାରବେ। ଏବେ ମୁଇଁ ହାଲକା ହାଲକା କରି ଧୀରେ ଧୀରେ ସାଇଡ଼୍‌ଟାକେ ଛଡ଼େଇ ଦେବି। ଯେତେବେଲେ ପୁରାପୁରି ଥଣ୍ଡା ହେଇଯିବା, ତାର୍ ବାଦ ଆପଣ ଛଡ଼ାବେ, ତ ବହୁତ ଆସାନୀ ସେ ସାଇଡ଼୍‌ଟା ଆମର୍ ଛାଡ଼ି ଦେସି। ଆଉ ଇନେ ଦେଖୁଥିବେ, ମୁଇଁ ଟେପ୍ କରି ଦଉଛେଁ ଉପର ଆଡ଼େ ଉଲ୍ଟେଇ କରି। ତ ହାଲକା ଟିକେ ଟେପ୍ କଲା ବାଦ ଆମର୍ ନାସ୍ତାଟା ଆରାମସେ ଇନେ ଦେଖୁଥିବେ ବାହାରି ଯାଇଛେ। ଆଉ ଇନେ ଦେଖୁଥିବେ ବହୁତ ସୁନ୍ଦର ସଫ୍ଟ ବନିଛେ। ଆଉ ବହୁତ ସୁନ୍ଦର ବି ଲାଗୁଛେ, ଖାଇବାରେ ବି ବହୁତ ଟେଷ୍ଟି ଲାଗିଥିଲା। ଆଉ ଇନେ ଦେଖୁଥିବେ ଯେନ୍ କ୍ୟାପ୍ସିକମ୍ ଟମାଟର ଦେଇଛୁଁ, ତ ସେଟା ମାନେ ଦିଶୁଛେ ତ ବହୁତ ସୁନ୍ଦର ବି, ତାର୍ ଲୁକ୍ ବି ବହୁତ ବଢ଼ିଆ ଦିଶୁଛେ। ଆଉ ଏବେ ମୁଇଁ ସେଇ ପ୍ରକାର ମୁଇଁ ସବୁ ନାସ୍ତାଟା ମୁଇଁ ଇନେ ବାହାର କରିଦେଇଛେଁ, ଦେଖୁଥିବେ। ଆଉ ଆମର୍ ଏଇ ନାସ୍ତା କେତେ ସୁନ୍ଦର ଜଲ୍ଦି ବନିକରି ରେଡି ହେଇଯାଇଛେ, ଆପଣ ଦେଖିପାରୁଥିବେ। ଏଇଟାକେ ଆପଣ ସକାଲେ ବି ଖାଇପାରବେ। ଏବେ ଚାଲ ଇତାର୍ ଉପରେ ଆମେ ଗୋଟେ ତଡ଼କାଟେ ଦେମା। ତ ତଡ଼କା ଦେବାର୍ ଲାଗି ମୁଇଁ ଗ୍ୟାସ୍ରେ ବସେଇ ଦେଇଛେଁ ଗୋଟେ ପ୍ୟାନ୍ଟେ। ତ ପ୍ୟାନ୍ ଗରମ ହେଲାନ, ଗରମ ହେଲା ବାଦ ସେଥିରେ 2 ଚାମଚ ତେଲ୍ ଦେଇଦେବେ, ରିଫାଇନ୍ ଅଏଲ୍ ନେବେ। ଆଉ ସୋରଷୋ ତେଲ୍ ବି ଯଦି ନେବେ ବୋଲେ ବି ତାର୍ ଫ୍ଲେଭରଟା ବହୁତ ବଢ଼ିଆ ଆଏସି, କିନ୍ତୁ ମୁଇଁ ଇନେ ରିଫାଇନ୍ ତେଲ୍ ନେଇଛେଁ। ଆଉ ସେଥିରେ ଜିରା 1 ଚାମଚ ଇନେ ଆଡ଼୍ କରିଦଉଛେଁ, ଧଲା ରାଶି 1 ଚାମଚ ଇନେ ଆଡ଼୍ କରିଦେବି, ଆଉ ଭୁସଙ୍ଗ ପତ୍ର କିଛି ନେଇଛେଁ, ସେଟା ଆଡ଼୍ କରିଦେବି, ଆଉ ତାକେ କିଛି ସେକେଣ୍ଡ ଯାଏ ଆମେ ଭାଜି ଦେମା। ତ ଯଦି ତଡ଼କା ଦେମା ବେଲେ ଇ ନାସ୍ତାରେ ବହୁତ ବଢ଼ିଆ ଲାଗ୍ସି। ଆପଣ ବିନା ତଡ଼କାରେ ବି ଆପଣ ଇଟାକେ ଖାଇପାରବେ। ଆଉ ଇନେ ସବୁ ନାସ୍ତାଟା ମୁଇଁ ଇନେ ଆଡ଼୍ କରିଦେଇଛେଁ। ଆଡ଼୍ କଲା ବାଦ ଆମେ ତାକେ ତଲଟା ଆମେ ଭଲ୍ ଭାବେ ସେକିଦେମା, ଟିକେ କ୍ରିସ୍ପି ହେବାର୍ ଯାଏ। ଆଉ ଇନେ ମୁଇଁ ତଲଟା ଭଲ୍ ଭାବେ ସେକି ସାରଲା ବାଦ ଉଲ୍ଟେଇ ଦଉଛେଁ। ଆମର୍ ଦୁହି ସାଇଡ଼୍ ଥି ଭଲ୍ ଭାବେ ଆମେ ସେକିଦେମା। ଆଉ ଇନେ ଦେଖିପାରୁଥିବେ କେତେ ସୁନ୍ଦର ସେକଲା ବାଦ ଦିଶୁଛି ଆଉ ବହୁତ କ୍ରିସ୍ପି ବି ଲାଗ୍ସି ଆଉ ଖାଇବାରେ ବି ବହୁତ ବଢ଼ିଆ ଲାଗ୍ସି। ଆପଣ ଥରେ ଘରେ ଜରୁର ଟ୍ରାଏ କରବେ। ଆଉ ଇନେ ଦେଖୁଥିବେ, ମାନେ ଉପରଟା ଆମର କେତେ ସୁନ୍ଦର ଦିଶୁଛେ ସେକଲା ବାଦ। ଆଉ ଏବେ ଇଟା ପୁରାପୁରି ରେଡି ହେଇଯାଇଛେ। ଏବେ ମୁଇଁ ଗ୍ୟାସଟାକେ ବନ୍ଦ କରିଦେବି ଆଉ ଗୋଟେ ପ୍ଲେଟ୍ରେ ବାହାର କରିଦେବି। ତ ଦେଖିପାରୁଥିବେ, ଇନେ ଆମର୍ ନାସ୍ତା କେତେ ସୁନ୍ଦର ଦିଶୁଛେ ଆମର୍ ତଡ଼କା ଦେଲା ବାଦ। ତ ଇନେ ମୁଇଁ ଗୋଟେ ପ୍ଲେଟ୍ରେ ବାହାର କରିଦଉଛେଁ। ଆଉ ଇଟା ଖାଇବା ଲାଗି ବି ବହୁତ ବଢ଼ିଆ ଲାଗ୍ସି। ଆପଣ ଯଦି ପିଆଜ ନି ଦେବେ ହେଲେ ଆପଣ ଇଟାକେ ବ୍ରତରେ ବି ଖାଇପାରବେ। ଆଉ ଇନେ ଦେଖୁଥିବେ, ମୁଇଁ ରେଡି କରିଦେଇଛେଁ। ଏବେ ଆମେ ସର୍ଭ କରିଦେମା। ତ ଇନେ ମୁଇଁ ବାହାର କରିଦେଇଛେଁ ପ୍ଲେଟ୍ରେ। ଆପଣ ଇଟାକେ ଚଟନି ସାଙ୍ଗେ ଖାଇବେ କି ଆଲୁ ଆଉ ଚଣା ତରକାରୀରେ ବି ଖାଇବେ କି ସାମ୍ବର ସାଙ୍ଗେ ଖାଇବେ, ବହୁତ ବଢ଼ିଆ ଲାଗ୍ସି। ଆଉ ଇନେ ଦେଖୁଥିବେ କେତେ ସଫ୍ଟ ହେଇଛେ। ଏ ନାସ୍ତାଟା ଯଦି ଘରେ ବନାବେ ହେଲେ ବାରମ୍ବାର ବନାବାର ଲାଗି ମନ୍ କରବା। ଯଦି ଆପଣଙ୍କର ଘରେ ଛୁଆ ଅଛନ୍, ବଡ଼ ଅଛନ୍, ତ ସମସ୍ତଙ୍କେ ଏ ନାସ୍ତାଟା ଭଲ୍ ଲାଗ୍ବା। ସକାଲେ ଆପଣ ବନଉତ୍ ୟା ତ ଇଭିନିଂରେ, ବହୁତ ଟେଷ୍ଟି ଲାଗ୍ସି। ହାଲକା ଫୁଲକା ନାସ୍ତା ଏ, ତ ଆପଣ ଘରେ ଜରୁର ଟ୍ରାଏ କରବେ। ଏବେ ମୁଇଁ ସସ୍ ସାଙ୍ଗେ ସର୍ଭ କରିଦଉଛେଁ। ଆପଣ କିଛି ବି ଚଟନି ସାଙ୍ଗେ ୟା ତ ସାମ୍ବର ୟା ତ ଚନା ତରକାରୀ ସାଙ୍ଗେ ଆପଣ ଇଟାକେ ନେଇପାରବେ। ପୁରା ଇଟଲି ଭଲିଆ ଲାଗ୍ସି। ଯଦି ଆପଣ ଚାହେଁବେ ଇଥିରେ କିଛି ପରିବା ବି ନି ଦେବେ, ହେଲେ ବି ବହୁତ ବଢ଼ିଆ ଟେଷ୍ଟି ଲାଗ୍ସି। ଆଉ ଇନେ ମୁଇଁ ଆପଣକେ ଖଣ୍ଡ କରି କରି ବି ଦେଖଉଛେଁ, କେତେ ସୁନ୍ଦର ସଫ୍ଟ ହେଇଛେ ଦେଖୁଥିବେ। ପୁରା ଆମର ଯେନ୍ତା କେକ୍ ବନସି ନା, ସେଇ ଭଲିଆ ହେଇଛେ, ଆଉ ବହୁତ ଟେଷ୍ଟି ବି ଲାଗ୍ସି। ତ ଆଶା କରୁଛେଁ ଆଜିର ଏଇ ରେସିପି, ଏଇ ନାସ୍ତା ଆପଣକେ ଭଲ୍ ଲାଗିଥିବା। ଭିଡ଼ିଓ ଯଦି ଭଲ୍ ଲାଗିଥିବା ବେଲେ ପ୍ଲିଜ୍ ସେୟାର କରବେ, ଲାଇକ୍ କରବେ, ଚ୍ୟାନେଲରେ ନୂଆ ଥିବେ ହେଲେ ପ୍ଲିଜ୍ ସବସ୍କ୍ରାଇବ୍ କରବେ। ତ ଆଜି ରହିଲି, ବାଏ ବାଏ।